ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆସିକରି ପହଞ୍ଚି ଯାଇଛେଁ ଏଟା ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ ନିକେ। ଆଉ ଆଜି ଆପଣ ମାନଙ୍କୁ ଦେଖାହେବା ବହୁତ ସୁନ୍ଦର ସୁନ୍ଦର ଛୋଟ ଛୋଟ ଛୁଆ ମାନଙ୍କର ଗାଉନ ମାନେ ଆଉ କୁର୍ତ୍ତୀର କଲେକ୍ସନ ମାନେ ବି ବଡ ମାନଙ୍କର। ତ ଚାଲୁନ୍ ନାନୀ ସାଙ୍ଗେ କଥା ହେମା ଆଉ ଆଜି କାଣା କାଣା କଲେକ୍ସନ ଅଛି ସବୁ ବୁଝମା। ନମସ୍କାର, ଜୟ ମା ସମଲେଇ। ଆଜି ଆମେ ଛୁଆମାନଙ୍କର କୁର୍ତ୍ତି ଗାଉନ ଦେଖାମା। ଆଉ ବଡ ବଡ ମାନେ ଗାଉନର ତ ସବୁ ଭିଡିଓ ହେଇଛେ। ଇ ଚ୍ୟାନେଲ, ଏଇଟା ନୂଆ ଚ୍ୟାନେଲ ଆପଣଙ୍କର ନା? ହେଲେ ଏଇଟା ଗୋଟେ ଚ୍ୟାନେଲରେ ଆମେ ଛୋଟ ଛୁଆମାନଙ୍କରଟା ଅପଲୋଡ କରମୁ। ଅପଲୋଡ କରମା ନି? ଦେଖ। ତ ଏଇଟା ଦେଖୁନ୍, ଛୋଟ ଛୋଟ ଛୁଆ ମାନଙ୍କର କୁର୍ତ୍ତି ପହଲା ଦେଖୁଛୁଁ। ଛୋଟ ଛୁଆମାନଙ୍କର କୁର୍ତ୍ତି ମାଗୁଛନ୍। ହଁ। ବୋଇଲେ ଏଇଟା ଏଇଟା ସାଇଜ କେତେ ଆସୁଛେ? ଏଇଟା 30 ସାଇଜ ଆସବା, ଆଉ ଏଟାର ପ୍ରାଇସଟା 900, 800 ଆସବା। 800 ଟଙ୍କା ମାତ୍ର ପଡବା ଏଇଟା ଦେଖୁନ୍। ଏ ସବୁ ସାଇଜ ମାନେ ସବୁ ମିଲିଯିବା ନି କେଁ? ଆହୁରି ଛୋଟ ଛୋଟ ସାଇଜ ବି ଆସିଯିବା। ନେକ୍ସଟ ଏଇଟା ଦେଖୁନ୍, ଗୁଟେ ମଝିରେ ସପ୍ତା। ମଝିରେ ପୁରା ସପ୍ତା ପଡିଛି, କେତେ ବଢିଆ ପ୍ୟାଚ୍ ପଡିକି ହେଇଛି ଦେଖୁନ୍। ଏଟାର ପ୍ରାଇସ କେତେ ଆସୁଛେ? ଏଇଟା ଆସବା 700 ଟଙ୍କା। 700 ଟଙ୍କା ନି କେଁ? ଏଇଟା 10ରୁ 15 ବରଷ ଛୁଆମାନଙ୍କର ଲାଗି ଅଛି ଦେଖୁନ୍। 10ରୁ 15 ବରଷ ଛୁଆମାନଙ୍କର ଲାଗି ଏଇଟା ଆସିଯିବା ନି କେଁ? ହଁ। ଏଇଟା ଆସବା 600 ଟଙ୍କା। ମାତ୍ର 600 ଟଙ୍କା ଏଇଟା ପଡବା ଦେଖୁନ୍। କୁର୍ତ୍ତି କଲେକ୍ସନ ମାନେ ଆମେ କମ କମ ଇହାଦେ ଆନୁଛୁ ଛୁଆମାନଙ୍କର ଲାଗି। ଏବେ ଗାଉନ ଦେଖମା। ଗାଉନର କଲେକ୍ସନ କିଛିଟା ଦେଖିଦଉ। କେତେ ବଢିଆ ଲାଗବା ଯେ ଗାଉନ ଛୋଟ ଛୋଟ ଛୁଆ ମାନେ। ରଜରେ ଛୁଆମାନେ ପିନ୍ଧବେ। ଦେଖିଦଉନ୍, ରଜ ଲାଗି ଛୁଆମାନଙ୍କର ଲାଗି ବି କିଛିଟା ନୂଆ କଲେକ୍ସନ ଆସିଯାଇଛି। ଆଉ ଇତାର ପ୍ରାଇସଟା ଆସବା 1400 ଆସବା। 1400 ଟଙ୍କା ମାତ୍ର ପଡବା। ଦେଖୁନ୍। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ନାୟରା କଟିଂରେ ଆସିଯାଉଛି ନି କେଁ? ଦେଖୁନ୍, ଏଇଟା କେତେ ବଢିଆ ପୁରା ନାୟରା କଟିଂରେ ଆସୁଛି, ବହୁତ ବଢିଆ ଲାଗବା। ଏଇଟା ବଡ ସାଇଜ ବି ଆସୁଛି, ଏଇଟା ଛୁଆମାନଙ୍କର ସାଇଜ ବି ଆସିଯାଉଛି। ଏଇଟା ଆସବା 1500 ଟଙ୍କା। 1500 ଟଙ୍କା ମାତ୍ର ପଡବା ଏଇଟା ଦେଖୁନ୍। ନେକ୍ସଟ ଗୋଟେ ଦେଖମା, ଏଇଟା ବି ଦେଖୁନ୍, ଏଇଟା ବି ନାୟରା କଟିଂରେ ନି କେଁ? ଏଇଟା ବି ନାୟରା କଟିଂ। ଦେଖୁନ୍, ନାୟରା କଟରେ ଏଇଟା ବି ଆସିଯାଉଛି, କେତେ ବଢିଆ ଲାଗବା। ପୁରା ଖଇରିଆ ମେରୁନ କଲରର। ଗୋଟେ ତାର ଲାଇଟ କଲରରେ ଦିଆ ହେଇଛି ଡିଜାଇନ ଦେଖୁନ୍। ଇତାର ରେଟ୍? ଏଟାର ରେଟ୍ ବି 1500 ଆସବା। 1500 ଏଇଟା ବି ପଡବା। ଏଇଟା ବି 1500 ଆସବା ଦେଖୁନ୍। ଦେଖୁନ୍, ଇତାର ଯେନ୍ ବର୍ଡର ଡିଜାଇନ ମାନେ ଅଛେ ଆଉ ଉପର ଯେ ଡିଜାଇନଟା ସେଟା ଖାଲି ଟିକେ ଚେଞ୍ଜ ହେଇଛେ। ହଁ। ନାହେଲେ ସେହି ଡିପ୍ ମେରୁନ ସାଙ୍ଗେ ଆସିଯାଉଛି ନି କେଁ? ପ୍ରାଇସ ବି ସେମ୍ ଆସବା? ସେମ୍ ଆସବା, 1500 ଆସବା। ଇତାର ସାଇଜ ମାନେ ସବୁ ଆପଣ ମାନଙ୍କୁ ମିଲିଯିବା। ଏଇଟା ଗୋଟେ 1100 ଦେଖୁନ୍। ୱାଓ, ଦେଖୁନ୍, ଏଇଟା ଗୋଟେ ରାନୀ ପିଙ୍କରେ କେତେ ବଢିଆ ଲାଗବା, ରାମା ଗ୍ରୀନ କମ୍ବିନେସନ କରାହେଇଛେ ନି କେଁ? ଆଉ ଉପରେ ଦେଖୁନ୍ କେତେ ବଢିଆ ବଟନର ଡିଜାଇନ ବି ଦିଆ ହେଇଛେ। ପିନ୍ଧଲା ବାଗି ଦିଶବା, କେତେ ଫ୍ରକଟେ ପିନ୍ଧଲା ବାଗି ଲାଗବା। ହଁ, ଇତାର ପ୍ରାଇସ? ଇତାର ପ୍ରାଇସଟା 1100। 1100 ମାତ୍ର ପଡବା ଏଇଟା ବି। ଦେଖେଇଦେଲା। ଏବେ କିଛିଟା ଆମେ ବଡ ବଡ ମାନଙ୍କର କୁର୍ତ୍ତି ମାନେ ଦେଖମା ନି କେଁ? ଡିଜାଇନର କୁର୍ତ୍ତି ମାନେ ଟିକେ ଦେଖାମା। ଡିଜାଇନର କୁର୍ତ୍ତି ଏବେ ସବୁ ଦେଖାହେବା, ଆପଣ ମାନେ ଭିଡିଓରେ ଲାଷ୍ଟ ତକ୍ ଯୋଡି କରି ରହୁନ୍। ଦେଖୁନ୍। ଏଇଟା ଗୋଟେ ଆସିଯାଉଛି ମଝିରେ ତାର 36 ସାଇଜର। କେତେ ବଢିଆ ଡିଜାଇନ ଦେଖୁନ୍। ଏଇଟା ସବୁ ସାଇଜ ଆସିଛି। ସବୁ ସାଇଜ ଆସବା। ଦେଖୁନ୍, ସେଣ୍ଟର କଟ୍ ଆସିଯାଉଛି। ଏଇଟା ସେଣ୍ଟର କଟ୍। ହଁ, ସାଇଡ କଟ୍‌ରେ ଆସିଯାଉଛି। ଆଇନୁ ବଟମ ଡିଜାଇନ ବି ଆସିଯାଉଛି ନି କେଁ? ବ୍ୟାକ୍ ସାଇଡ ବି ପ୍ଲେନ୍ ଆସବା। ପିଓର ସମ୍ବଲପୁରୀ କପଡ଼ା ଆସବା, ବ୍ୟାକ୍ ସାଇଡ ବି ଅସ୍ତର ସାଙ୍ଗେ ଆପଣ ମାନଙ୍କୁ ମିଲବା। ଆଉ ଇତାର ଯେନ୍ ହାତର କଲରଟା, ଯେନ୍ କଲର କପଡ଼ା ଲାଗିଛେ, ତାର ବ୍ୟାକ୍ ସାଇଡଟା ସେ କଲରରେ ଆସବା। ଏଇଟା ସବୁ ଆମେ ୱାନ୍ ସାଇଡ ବାଲା ଦେଖୁଛୁଁ। ରେଟ୍ ଇତାର ନାଇଁ କହଲା? 1500। ଏଇଟା 1500 କହିଲି, ଏଇଟା ବି 1500। 1500। ଦେଖୁନ୍, ପାଇପିଂ ହେଇଛି। ବଢିଆ ଲାଗୁଛେ ଯେ। ଗଲାର ଡିଜାଇନ। ସବୁ ସାଇଜ ଇତାର ମିଲିଯିବା ନି କେଁ? ଆମେ ସାଇଜ ମେନସନ ନାଇଁ କରବାର। ପାଇପିଂ ହେଇକି ବୁଟି ପଡିছে ଦେଖୁନ୍। 36 ସାଇଜ ନୁ ଏଇଟା ମିଲି ଯାଉଛେ ଦେଖୁନ୍। ଏଇଟା ବି 1500। 1500 ପଡବା। 36 ନୁ ନେଇକରି ଉପର ସାଇଜ ତକ୍ ସବୁ ଏଇଟା ଆପଣ ମାନଙ୍କୁ ମିଲି ପାରବା ଦେଖୁନ୍। ଏଇଟା ଆମେ 36ର ବି ଦେଖଉଛୁ, କିନ୍ତୁ ସବୁ ସାଇଜ ମିଲବା। ଦେଖୁନ୍, କେତେ ବଢିଆ ଲାଗବା ଏଇଟା ବି। କେତେ ବଢିଆ ଗଲାର ଡିଜାଇନ। ବହୁତ ସୁନ୍ଦର ଲାଗୁଛେ ଗଲାର ଡିଜାଇନ ବଟମ ସାଙ୍ଗେ। ଏଇଟା ବି 1400। 1400 ଆସବା ଏଇଟା। ଏଇଟା ଗୋଟେ ଦେଖମା, ଦେଖୁନ୍, 3D ପ୍ୟାଟର୍ନରେ ହେଲା ବାଗିର ହେଇଛେ, ବହୁତ ବଢିଆ ଲାଗବା। ଅରେଞ୍ଜ। ସାଇନିଂ କେତେ ମାରୁଛେ ଦେଖୁନ୍, ବହୁତ ସୁନ୍ଦର ସାଇନିଂରେ ଆସିଯିବା। ଗଲାର ଡିଜାଇନ ଦେଖୁନ୍। ପୁରା ପେଷ୍ଟିଂ କରାହେଇଛେ, ପେଷ୍ଟିଂ। ବହୁତ ବଢିଆ ଲାଗବା। ଆଉ ଇତାର ଯେନ୍ ବ୍ୟାକ୍ ସାଇଡ କପଡ଼ାଟା ବି କେତେ ସାଇନିଂ ଅଛେ ଦେଖୁନ୍। ପୁରା ସାଇନିଂ। ପୁରା ଜବରଦସ୍ତ ଲାଗୁଛେ ନି କେଁ? କେତେ ସାଇନିଂରେ ଆସବା ଦେଖୁନ୍, ବହୁତ ବଢିଆ ଲାଗବା। ରେଡ୍ ସାଙ୍ଗେ ଗ୍ରୀନର କମ୍ବିନେସନ ହେଇକରି ଅଛେ, ବହୁତ ବଢିଆ ଲାଗବା। 1500 ଆସବା ଏଇଟା ବି। ହଁ। ଆଉ ଏଇଟା ଦେଖୁନ୍, 1400ରେ। 1400ରେ ଏଇଟା ଗୋଟେ ଦେଖମା ଦେଖୁନ୍। ସପ୍ଟା ଡିଜାଇନ କେତେ ବଢିଆ ଲାଗବା ଦେଖୁନ୍, କେତେ ସୁନ୍ଦର ଡିଜାଇନରେ ଆସିଛେ। ବ୍ଲୁରେ ବେବି ପିଙ୍କର କମ୍ବିନେସନ। 1400 ଆସବା ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ସବୁ ଏବେ ଡିଜାଇନର ବାଲା ଦେଖାଇବା ଆପଣ ମାନଙ୍କୁ ଦେଖୁନ୍। ଏଇଟା ବକ୍ସ ପ୍ୟାଟର୍ନରେ ଆସିଯାଉଛେ ଦେଖୁନ୍। ଆଉ ତାର ଗଲା ଡିଜାଇନଟା କେତେ ବଢିଆ, ଇନୁ ବୁଟି ବୁଟି ଡିଜାଇନରେ ଆସିଯାଉଛେ। ଇତାର ରେଟ୍? 1500। 1500 ପଡବା ଏଇଟା ବି ଦେଖୁନ୍। ୱାଓ, ଗ୍ରେ ସାଙ୍ଗେ ଏଇଟା ଗ୍ରୀନର। ଟିକେ ଅଲଗା ଡିଜାଇନ ହେଇଛେ ଦେଖୁନ୍, ଇନୁ କୁଛ କୁଛ କୁଛ। ଇନୁ ସେ ନାୟରା କଟିଂରେ ଯେନ୍ତା କୁଚ କୁଚ ହେଇଥିସି, ସେ ଟାଇପରେ ଇନୁ ରହିଯାଉଛେ। ବହୁତ ବଢିଆ ଲାଗବା ଦେଖୁନ୍। ଇତାର ରେଟ୍ କେତେ ଆସୁଛେ? ଏଇଟା 1400। ଏଇଟା ବି ମାତ୍ର 1400 ପଡବା। ଦେଖୁନ୍, କେତେ ବଢିଆ ଲାଗୁଛେ ତାର ଡିଜାଇନଟା ଯେ। ଏଟା ଆସିଗଲା ରାମା ଗ୍ରୀନ ରେ। ଇ ଡିଜାଇନ ଗୁଟେ ଷ୍ଟାର୍ଟିଂ ରେ ଆମେ ଦେଖେଇଥିଲୁ। ଏଟା ତାର ଆଉ ଗୁଟେ କଲର ଅଛି ନି କେଁ? ସାଇଡ୍ କଟ୍। ସେଟା ଛୋଟ ସାଇଜ ର ଥିଲା। ନେକ୍ସଟ ଏଟା ଗୁଟେ ଦେଖମା, ଦେଖୁନ୍, ମେହେନ୍ଦି କଲର ରେ ହେଲା ବାଗିର ହେଇଛେ। ପୁରା ଆଗଲି କେତେ ସାଇନିଂ ମାରୁଛେ। ବହୁତ ବଢିଆ ଲାଗବା ଦେଖୁନ୍। ଗଲାର ଡିଜାଇନ ଦେଖୁନ୍, ଗଲାର ଡିଜାଇନ। କେତେ ସୁନ୍ଦର ଲାଗବା ଦେଖୁନ୍, ବହୁତ ବଢିଆ ହେଇଛେ ବୁଟି ଡିଜାଇନ ଦେଇକରି କଟିଂ ରେ। ଇତାର ରେଟ୍ କେତେ ଆସବା? ଇତାର ରେଟ୍ ଆସବା 1200। 1200 ଟଙ୍କା ମାତ୍ର ପଡବା ଏଇଟା ଦେଖୁନ୍। ଏଇଟା ଗୋଟେ ଦେଖମା, ଅସ୍ପିନି ରେ ଦେଖୁନ୍ କେତେ ବଢିଆ ଲାଗବା, ମେହେନ୍ଦି କଲର ର ଅସ୍ପିନି କପଡ଼ା ନି କେଁ? ମେହେନ୍ଦି କଲର। ସାଇଡ ରେ ବ୍ଲାକ୍ କଲର କପଡ଼ା ଆସି। ଏଇଟା ବି 1200 ଆସବା ଦେଖୁନ୍। 1200 କପଡ଼ା। ଇତାର ବି ଗଲାରେ ଆପଣ ମାନଙ୍କୁ ଦେଖୁନ୍ ଡିଜାଇନ ମିଲିଯିବା ବୁଟି ବୁଟିର ସବୁ। ଏଇଟା ବି ଡିଜାଇନର ବାଲା ଦେଖା ହେବା। ଦେଖୁନ୍, ଏଇଟା ଗୋଟେ କେତେ ସାଇନିଂ ରେ ଅଛି। ସବୁ ସାଇଜ ମିଲିଯିବା ଏତାର ବି। କେତେ ବଢିଆ ଲାଗୁଛେ ପୁରା। 1200 ଟଙ୍କା ମାତ୍ର ପଡବା ଏଇଟା। ଏଇଟା ଗୋଟେ ସପ୍ଟାରେ ଦେଖୁନ୍। ରେଡ୍ ବ୍ଲାକ୍ ସପ୍ଟାରେ ଦେଖୁନ୍। ସପ୍ଟା ସାଙ୍ଗେ ସାଇଡ ଆଡେ ଟିକେ ପେପର ଡିଜାଇନ ଆସିଯାଉଛି ନି କେଁ? ଏଇଟା ଆସବା 1400 ଟଙ୍କା। 1400 ପଡବା। ଏଇଟା ଗୋଟେ ଦେଖୁନ୍, ଯେନ୍ ଗୋଟେ ତଲେ ରେଡ୍ କଲର ଦେଖେଇଥିଲା, ତାର ଗୋଟେ ଏଇଟା କଲର ଅପସନ ନି କେଁ? କଲର ଅପସନ ଯେ ଏଇଟା ହାଫ ହାଫ ଡିଜାଇନ ଅଛି। ଏଇଟା ପୁରା ସିଙ୍ଗଲ ଡିଜାଇନ ରେ ଅଛି। ପୁରା ସିଙ୍ଗଲ ଡିଜାଇନ। ଏଟା ରେଟ୍ କେତେ ଆସବା? ଏଇଟା 1500 ଆସବା। ଏଇଟା ବି 1500। ଗଲାରେ ଏମିତି ବୁଟି ପଡିଛି ଦେଖୁନ୍। 1500 ଆସବା ଏଇଟା ବି ଦେଖୁନ୍। ନେକ୍ସଟ ଗୋଟେ ଏଇଟା ଗୋଟେ ଦେଖୁନ୍, ପେପର ଡିଜାଇନ ର। 3D pattern ରେ ହେଇଛେ ପେପର ଡିଜାଇନ। ଦେଖୁନ୍ କେତେ ବଢିଆ ଲାଗବା ଯେ। ରାମା ଗ୍ରୀନ ଆଉ ପିଙ୍କ କଲର ର ସେଡୋ କାମ ମାନେ ବି ଆସିଯାଉଛେ ନି କେଁ? ତାର ଗଲାର ଡିଜାଇନ ବି ଏଇଟା ଆସବା 1100, ତାର ଗଲାର ଡିଜାଇନ ଏମିତି ଅଛି। ଦେଖୁନ୍, ଗଲାର ଡିଜାଇନ କଟିଂ ସାଙ୍ଗେ ଆସିଯାଉଛେ, 1100 ଆସବା ଏଇଟା। 1100 ଆସବା। ନେକ୍ସଟ ଗୋଟେ ଦେଖମା। ଗାଉନ ପ୍ୟାଟର୍ନ ର, ଗାଉନ ରେ ଏମିତି ହେଇ ଗୋଟେ ଅଛି। ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଆସିଯାଉଛେ, ବହୁତ ବଢିଆ ଲାଗବା। ଏଇଟା ରେଟ୍ କେତେ ଆସିଯାଉଛେ? ଏଇଟା ଦେଖୁନ୍, ବ୍ୟାକ୍ ସାଇଡ ବି କେତେ ବଢିଆ ସାଇନିଂ ଅଛି ନି କେଁ? କେତେ ବଢିଆ ଚମକୁଛେ। 1300 ପଡବା ଏଇଟା। 1300 ପଡବା। ଇଥିର ସବୁ ସାଇଜ ମାନେ ମିଲିଯିବା, ଆପଣ ମାନେ ଡିଜାଇନ ଖାଲି ଚଏସ୍ କରୁନ୍। ଆର୍ ରେଟ୍ ଟା ଟିକେ ଟିକେ ଶୁଣୁଥିବେ। ୱାଓ, ଦେଖୁନ୍, ମେହେନ୍ଦି ଗ୍ରୀନ ସାଙ୍ଗେ ନବକୋଠି ଡିଜାଇନ। ନବକୋଠି ଡିଜାଇନ ରେ ଅଛି, କେତେ ବଢିଆ ଲାଗବା ଦେଖୁନ୍, ବୋଇତ, ମାଛ, ପଦ୍ମ ଫୁଲ, ଶଙ୍ଖର ଡିଜାଇନ, 1500 ଏଇଟା ବି ପଡବା ଦେଖୁନ୍। ଏଇଟା ଗୋଟେ ବ୍ଲାକ୍ ଆଉ ହ୍ୱାଇଟ ରେ ସପ୍ଟା ଦେଖୁନ୍। ପଡିଛି ଦେଖୁନ୍। କେତେ ବଢିଆ ଲାଗବା ଦେଖୁନ୍। ଇତାର ରେଟ୍ କେତେ ଅଛି? ଏଇଟା 1100 ଅଛି। 1100 ଅଛି ଏଇଟା ବି ଦେଖୁନ୍। ଏଇଟା ଗୋଟେ ଷ୍ଟାର ସପ୍ଟାରେ ଦେଖୁନ୍, ଷ୍ଟାର ସପ୍ଟାରେ ଆପଣ ମାନେ ଶାଢୀ ଦେଖୁଛନ୍, ଏଇଟା ଆସିଗଲା କୁର୍ତ୍ତି କଲେକ୍ସନ ନି କେଁ? ଆଉ ତାର ଗଲାର ଡିଜାଇନ ବି ବଢିଆ ଦେଖୁନ୍, ବୁଟି କପଡ଼ା ସାଙ୍ଗେ ଆସିଯାଉଛେ। ଇତାର ରେଟ୍ କେତେ ଆସବା? ଇତାର ରେଟ୍ ଆସବା 1600। 1600 ମାତ୍ର ପଡବା ଦେଖୁନ୍। ୱାଓ, ଏଇଟା ଗୋଟେ ନୂଆ ଡିଜାଇନ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ପୁରା ଟେରାକୋଟା ପରଭା ଟେରାକୋଟା। ଗଲାର ଡିଜାଇନ ବି ଦେଖୁନ୍, ବହୁତ ସୁନ୍ଦର ଲାଗବା। ତାର ଗଲାର ଡିଜାଇନ ଦେଖୁନ୍। ଆଉ ଇନ ରାମା ଗ୍ରୀନ କଲର ର ସେଡୋ କାମ ବି ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗବା। ଇତାର ରେଟ୍? ଇତାର ରେଟ୍ ଆସବା 1400। 1400। ନେକ୍ସଟ ଇଟା ଗୋଟେ ଦେଖମା ଦେଖୁନ୍, ଇଟା ବି ଗ୍ରେ କଲର ସାଙ୍ଗେ କଲର ରେ ପେପର ଟିକେ ଟିକେ ଡିଜାଇନ ହେଇଛେ ଅରେଞ୍ଜ, ଲାଇଟ ଅରେଞ୍ଜ ରେ, ବହୁତ ବଢିଆ ଲାଗବା। ଇତାର ରେଟ୍ କେତେ ଆସି? ଇତାର ରେଟ୍ 1100। 1100 ମାତ୍ର ପଡବା ଏଇଟା ବି ଦେଖୁନ୍। ଏଇଟା ଗୋଟେ ପାଇପିଂ ପଡିଛି ଦେଖୁନ୍ ଗଲାରେ। ଏଇଟା ପାଇପିଂ ଅଛି ଦେଖୁନ୍, ରେଡ୍ ବ୍ଲାକ୍ ରେ। ରେଡ୍ ବ୍ଲାକ୍ ରେ କମ୍ବିନେସନ। ବହୁତ ବଢିଆ ଲାଗବା। ଏଇଟା ଲାଇନିଂ ଅଛି। ଏଇଟା ତ ଆସବା 1300 ଟଙ୍କା। 1300 ଟଙ୍କା ମାତ୍ର ପଡବା ଏଇଟା ଦେଖୁନ୍। ଏଇଟା ଅଶ୍ବିନୀ ର ଦେଖୁନ୍। ବ୍ଲାକ୍ ଅଶ୍ବିନୀ ରେ ନି? ବ୍ଲାକ୍ ଅଶ୍ବିନୀ। ଆମେ ଗୁଟେ ଅଲଗା ଅଶ୍ବିନୀ ରେ ଦେଖେଇଥିଲୁ ମେହେନ୍ଦି କଲର ରେ। ମେହେନ୍ଦି କଲର। ଏଇଟା ବ୍ଲାକ୍ ରେ ଆସିଯାଉଛି ନି? ଏଇଟା ବ୍ଲାକ୍ ରେ, ଏଇଟା 1100 ଟଙ୍କା। 1100 ମାତ୍ର ପଡବା ଏଇଟା ଦେଖୁନ୍। ଏଇଟା ଗୋଟେ ସେଣ୍ଟର କଟ୍ ଟାଇପ ର ଅଛି ଦେଖୁନ୍, ମଝିରେ ପାଇପିଂ ଅଛି। ମଝିରେ ପାଇପିଂ, ସେଣ୍ଟର କଟ୍। ସେଣ୍ଟର କଟ୍ ଅଛି। ଇତାର ପ୍ରାଇସ୍ କେତେ ଅଛି? ପୁରା ଟେରାକୋଟା ୱାର୍କ ଅଛି। ଇତାର ପ୍ରାଇସ୍ ଆସବା 1200। 1200 ମାତ୍ର ପଡବା ଏଇଟା ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ଗୋଟେ ସୁମତି କଲର ସାଙ୍ଗେ ରେଡ୍ କମ୍ବିନେସନ ନି? ରେଡ୍ କମ୍ବିନେସନ, ପୁରା ହାଫ ହାଫ ଡିଜାଇନ ଅଛି ଦେଖୁନ୍। କେତେ ସୁନ୍ଦର ଦିଶୁଛି। ଆଉ ଇତାର ପ୍ରାଇସ୍ କେତେ ଅଛି? ପ୍ରାଇସ୍ ଟା ଆସବା 1200 ଟଙ୍କା। 1200 ମାତ୍ର। ଇଟା ସବୁ ମାନେ ସାଇଜ ମାନେ ମିଲି ଯାଉଛି, ହେଥିଲାଗି ଆମେ ସାଇଜ ମେନସନ ନାଇଁ କରବା। ପ୍ରାଇସ୍ ଟା ଆପଣ ମାନେ ଧ୍ୟାନ କରି ଶୁଣୁଥାଉନ୍ ନି କେଁ? ତ ଇନ ଦେଖୁନ୍, ଆପଣ ମାନଙ୍କୁ ଦୁପଟ୍ଟାର କଲେକ୍ସନ ମାନେ ବି ମିଲି ପାରବା। ଯେନ୍ କୁର୍ତ୍ତି ମାନେ ଆମେ ଦେଖାଲୁ, ସେ କୁର୍ତ୍ତିରେ ଏଇଟା ସବୁ ମ୍ୟାଚିଂ କରି କରି ଆପଣ ମାନେ ନେଇ ପାରବେ। ଗୁଟେ ଗୁଟେ ଆମେ ମାନେ ଗୁଟେ ପିସ୍ ଖୁଲିଦେମୁ, ବାକିଟା କମ୍ବିନେସନ ମାନେ ଦେଖିଦେମୁ। ଆପଣ ମାନେ ସ୍କ୍ରିନଶଟ ମାରି ପକାବେ। ଆଉ ଏଇଟା ମାନେ କେତେ ଲମ୍ବା ଚଉଡ଼ା କାଣା ଆସବା ବତେଇଦେମା। ଏଇଟା ପୁରା 2.5 ମିଟର ଅଛି। ସବୁ ଏଇଟା 2.5 ମିଟର ହେବା ନି କେଁ? ହଁ। 2.5 ମିଟର ହେବା ଆଉ ପିଓର ଲମ୍ବା ଚଉଡ଼ା ଆସବା। ଆଉ ଇତାର ରେଟ୍ କେତେ ଆସୁଛେ? ଇତାର ରେଟ୍ ମାତ୍ର 1000, ଯେନ୍ଟା ବି ନେବେ 1000। 1000 ଟଙ୍କା ପଡବା ନି କେଁ? ତ ଗୁଟେ ପିସ୍ ଖୁଲିଦେମା। ଗୁଟେ ପିସ୍ ଆମେ ଖୋଲି ଦଉଛୁ। ଦେଖୁନ୍, ରାମା ଡିମାଣ୍ଡିଂ କଲର ଗୁଟେ। ରାମା ଗ୍ରୀନ ରେ ପୁରା ଡିମାଣ୍ଡିଂ କଲର ଟେ। ବାକି ସବୁ ଇ ଟାଇପ ର ହିଁ ଆସବା ନି କେଁ? ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଏଇଟା ତାର ବର୍ଡର ଦେଖୁନ୍, ଇ ଟାଇପ ରେ ଆସବା। ବର୍ଡର ଆସବା, ଏଇଟା ତାର ବଡି ଡିଜାଇନ ନି କେଁ? ଗୁଟେ ଖୁଲିଦେମା ଦେଖୁନ୍। ଗୁଟେ ପୁରା ଖୋଲି ଦଉଛୁ ଦେଖୁନ୍। ହଁ, ଏଇଟା ଡବଲ ଫୋଲ୍ଡ ହେଇକରି ଅଛେ, ଆମେ ଗୁଟେ ଖୁଲି ଦଉଛୁ। ଇ ଟାଇପ ର ପୁରା 2.5 ମିଟର ଆସବା ଦେଖୁନ୍। ରହେବା ଦେଖୁନ୍, ଇ ଡବଲ ଫୋଲ୍ଡ ଅଛେ, ଏଇଟା ପୁରା 2.5 ମିଟର ର ଦୁପଟ୍ଟା ରହେବା, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ତ ଇ ଟାଇପ ରେ ଆପଣ ମାନଙ୍କୁ ସବୁ ଏଇଟା ମିଲିଯିବା। ହାତ ବୁନା ପିଓର ହ୍ୟାଣ୍ଡଲୁମ ଟା ନି କେଁ? ଦେଖୁନ୍, କମ୍ବିନେସନ ମାନେ ଆପଣ ମାନେ ଦେଖି ପକଉନ୍, କେତେ ବଢିଆ ଲାଗୁଛେ। ସବୁ କମ୍ବିନେସନ ଦେଖେଇ ଦଉଛୁ ଆମେ, ଆପଣ ମାନେ ସ୍କ୍ରିନଶଟ ମାରି ପକାବେ, ଧୀରେ ଧୀରେ ଆମେ ଦେଖେଇ ଦଉଛୁ। ଆଉ ସ୍କ୍ରିନଶଟ ମାରି କରି ପଠାବେ, ଯେନ୍ଟା ବି ନେବେ ମାତ୍ର 1000 ଟଙ୍କା ପଡବା। ଏଇଟା ଦେଖୁନ୍, ସବୁ କଲର କମ୍ବିନେସନ ରେ। ଏଇଟା ଗୋଟେ ମଠାରେ ବ୍ଲାକ୍ ଆସବା। ଏଇଟା ଗୋଟେ ପୁରା ବ୍ଲୁ ଆସବା, ଟେରାକୋଟା କାମ ହେଇଛେ ଦେଖୁନ୍। ପୁରା ବ୍ଲୁ। ବାନ୍ଧ କାମ ଆସିଯାଉଛେ। ବାନ୍ଧ। ସବୁ କଲର ରେ ଆସିଯାଉଛେ। ସବୁ କଲର ରେ ଆସିଯିବା ଦେଖୁନ୍। ସବୁ ଆସିଯିବା, ରେଡ୍, ୟେଲୋ ଆସିଯିବା। ଆସିଯାଉଛେ ଦେଖୁନ୍। ଯେନ୍ଟା ବି ନେବେ ମାତ୍ର ଏଇଟା 1000। ମାତ୍ର 1000 ଟଙ୍କା। ଯେନ୍ଟା ବି ନେବେ ସବୁ ସବୁ ଏଇଟା 1000 ଟଙ୍କା ମାତ୍ର ପଡବା। ସବୁ 1000 ଆସବା। ଏଇଟା ମାନେ ମ୍ୟାଚିଂ କରି କରି ଆମର କୁର୍ତ୍ତି ଯେନ୍ ଦେଖାଲୁ ସେ ସାଙ୍ଗେ ନେଇ ପାରବେ। ଗାଉନ ଯେନ୍ ନେଇ ଆମେ ବି ୱେୟାର କରିଛୁ ଦେଖୁନ୍। ପୁରା ମ୍ୟାଚିଂ। ନିଜେ ମ୍ୟାଚିଂ କରିକି ଗୁଟେ ଗୁଟେ ଧରିଛନ୍। ଯେନ୍ଟା ବି ଭଲ ଲାଗବା ସ୍କ୍ରିନଶଟ ମାରିକି ଆମକେ ହ୍ୱାଟ୍ସଆପ ରେ ପଠାଉନ୍ ଯେ ଆମେ ସ୍ପିଡ ପୋଷ୍ଟ ରେ 3 ଦିନ ଭିତରେ ପଠେଇଦେମା, ନାଇଁ? ପୋଷ୍ଟାଲ ରେ ପଠେଇଦେମା। ତ ଶିପିଂ ଚାର୍ଜେସ କେତେ କାଣା ରହୁଛେ? ଶିପିଂ ଚାର୍ଜେସ 50 ଟଙ୍କା ରହୁଛେ। ଓଡ଼ିଶା ଭିତରେ 50 ଟଙ୍କା। 50 ଟଙ୍କା। ଓଡ଼ିଶା ବାହାରେ ଡିଷ୍ଟାନ୍ସ ଦେଖିକରି ନିଆ ହଉଛେ, ନାଇଁ? ଡିଷ୍ଟାନ୍ସ ଦେଖିକରି ନିଆ। ତ ଠିକ୍ ଅଛେ, ଆଜର ଭିଡିଓରେ ଏତ୍କି ଥିଲା। ଭିଡିଓ ଯଦି ଭଲ ଲାଗିଥିଲା, ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରବେ, ଆଉ ଆମର ସମ୍ବଲପୁରୀ ଶାଢୀ ସମ୍ବଲପୁର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବେ। ତ ଠିକ୍ ଅଛେ ନାନୀ, ରହେମା। ନମସ୍କାର, ଜୟ ମା ସମଲେଇ।